ନୂଆଖାଇକେ ନେଇକରି ଆଜ୍ଞା ଆମର୍ ବହୁତ ଦିନରୁ ଜଣା ଅଛି ଯେ ଆମର୍ ପୂର୍ବ ପୁରୁଷ ମାନେ ବି ସମସ୍ତେ ନୂଆ ଧାନ ଯେନ୍ ଆମେ ଉଗାସୁଁ, ଯେନ୍ଟା କି ଆମର୍ ଅନ୍ନ ଭାବରେ ଖାଏସୁଁ, ଭାତ୍ ବିନା ତ ଆମର୍ କିଛି ବି ନି ହୁଏ ନା। ତ ଭାତ୍ ହେବାର୍ ଲାଗି ଫାର୍ଷ୍ଟ ଆମକୁ ଧାନ ଏକା ଦରକାର ପଡ଼୍ସି। ତ ସେ ଧାନ ଯେନ୍ ଉଗାସୁଁ, ସେଟା ଆମର୍ ପିତୃକ ସମ୍ପତ୍ତି କୁହାଯାଏସି। ନିଜର୍ ଭାଇ ବି ନିଜର୍ ଦଦା ସାଙ୍ଗେ ଝଗଡ଼ା ଲାଗିଥିବା, ଦଦା ଯଦି ବୁଆର୍ ସାଙ୍ଗେ ଝଗଡ଼ା ଲାଗିଥିବା ବେଲେ ନୂଆଖାଇ ତିହାର୍ ଗୋଟେ ଏନ୍ତା ତିହାର୍ ଯେ ବୀନ୍ ବଜାଲେ ଯେନ୍ତା ବୀନ୍ଆରୁ ସାପ୍ ବାହାରିସି, ହେନ୍ତା ନୂଆଖାଇ ତିହାର୍ଟେ ଆସ୍ଲେ ନିକେଁ ନିଜର୍ ଭାଇ ହଉ କି ଦଦା ହଉ, ବିଦେଶ୍ରେ ଥାଉ କି ଝଗଡ଼ା ବି ଲାଗିଥାଉ, ନୂଆଖାଇ ତିହାର୍କେ ନିକେଁ ସେ ଘରକେ ଆଏସି। ଆପଣ ବାଲ୍ୟ ବିବାହ ଯେନ୍ ବୋଲୁଥିଲେ, ତମେ କେତେ ବରଷ ହେଇଥିଲା ମା ହେତ୍କି ବେଲେ? ହେତେବେଲେ ମତେ 14 ବର୍ଷ ହଉଥିଲା। ଦେଖିଥଉନ୍, ବାଲ୍ୟ ବିବାହ ଥିଲା ତେଲ୍, 14 ବର୍ଷର ଛୁଆକେ ଟୁକେଲ୍କେ ବିହା କରି ଦଉଥିଲେ। ଦୁନିଆ କେତେ ନେ ତଲେ ଥିଲା, ଆଜିକା ଦୁନିଆ ବହୁତ ଡେଭଲପ୍। ବର୍ତ୍ତମାନ ହଉଛି ଆମର ପଶ୍ଚିମ ଓଡ଼ିଶାର ଗଣପର୍ବ ନୂଆଖାଇ। ଆଉ ଇ ନୂଆଖାଇ ତିହାର୍ ଅଏଲାଚୁଆଁ ଗାଁକେ ଆମେ ଆସିଥିଲୁ। ଅଏଲାଚୁଆଁ ଗାଁରେ ଯେନ୍ ଆଜ୍ଞା କହିଲେ, ଆଜ୍ଞା କହିସାରିଲା ପରେ ଆଉ ଗୋଟେ ଜଣେ ଅଛନ୍, ଯିଏ ହଉଛନ୍ ଗୋଟେ ଆମର ଦଲିତର ନେତା। ନେତା ବୋଇଲେ ଜଣାଯିବା ଗୋଟେ ଶେର୍ନି ଆଏ, ସେ ଆମର ପାଖେ ଅଛନ୍, ଯେନ୍ଟା କି ସାବିତ୍ରୀ ନାଗ। ଆଉ ସାବିତ୍ରୀ ନାଗ କାଣା କହୁଛନ୍ ଆମର ନୂଆଖାଇ ପଶ୍ଚିମ ଓଡ଼ିଶାର, ସେଇ ଉପରେ ନେଇକରି ଆମେ ତାଙ୍କଠାନୁ ବିଚାର ନେମା। ମ୍ୟାଡ଼ାମ, ଆଜିକା ହଉଛେ ପୁରା ଗୋଟେ ପଶ୍ଚିମ ଓଡ଼ିଶାର ଗଣପର୍ବ ନୂଆଖାଇ, ଆରୁ ନୂଆଖାଇ ଉପରେ ଆପଣଙ୍କର କାଣା ମତାମତ ଦେବାର୍ ଲାଗି ଚାହୁଁଛନ୍? ଫାର୍ଷ୍ଟ ସମସ୍ତଙ୍କୁ ନୂଆଖାଇ ଜୁହାର ଆଉ ଜୟ ଭୀମ। ମୁଇଁ ହଉଛେଁ ବଲାଙ୍ଗୀର ଜିଲ୍ଲାର ଅଏଲାଚୁଆଁ ଗ୍ରାମର। ନୂଆଖାଇକେ ନେଇକରି ଆଜ୍ଞା ଆମର୍ ବହୁତ ଦିନରୁ ଜଣା ଅଛି ଯେ ଆମର୍ ପୂର୍ବ ପୁରୁଷ ମାନେ ବି ସମସ୍ତେ ନୂଆ ଧାନ ଯେନ୍ ଆମେ ଉଗାସୁଁ, ଯେନ୍ଟା କି ଆମର୍ ଅନ୍ନ ଭାବରେ ଖାଏସୁଁ, ଭାତ୍ ବିନା ତ ଆମର୍ କିଛି ବି ନି ହୁଏ ନା। ତ ଭାତ୍ ହେବାର୍ ଲାଗି ଫାର୍ଷ୍ଟ ଆମକୁ ଧାନ ଏକା ଦରକାର ପଡ଼୍ସି। ତ ସେ ଧାନ ଯେନ୍ ଉଗାସୁଁ, ସେଟା ଆମର୍ ପିତୃକ ସମ୍ପତ୍ତି କୁହାଯାଏସି। ତ ପିତୃକ ସମ୍ପତ୍ତି ହିସାବରେ ଆମେ ଆମର୍ ଦେବୀ ଦେବତା ପିତୃ ପିତାଙ୍କୁ ଦେସୁଁ ବୋଲି ଜାନସନ୍। ଆମର୍ ମା ବାପା ଶିଖାଲେ ଜିନିଷ୍ ଇଟା। ମୁଇଁ ତ ସେତ୍କି କିଛି ନଲେଜ୍ ନାଇନ, କିନ୍ତୁ ନୂଆଖାଇ ଯେନ୍ ଆମେ ଆମର୍ ଯେନ୍ ପଡ଼ାର୍ ଲୋକ୍ ଥିସନ୍, ଆମର୍ ଗାଁର୍ ଲୋକ୍ ଥିସନ୍, କିମ୍ବା ଆମର୍ ଘରର୍ ଲୋକ୍, ଆମର୍ କକା, ବବା, ଯାହା ବି ଦାଦା ଭାଇ ଥିସନ୍, ଆମେ କାହାର୍ ସାଙ୍ଗେ କଥା ନି ଲାଗୁଥିଲେ ବି, କାହାର୍ ସାଙ୍ଗେ ନି ମିଶୁଥିଲେ ବି, କାହାର୍ ସାଙ୍ଗେ ରୁଷା ଫୁଲା ହେଇଥିଲେ ବି, ଇ ଦିନରେ ନିକେଁ ଯାଇକରି ସେମାନଙ୍କର୍ ପାଦ୍ ଧରିକରି ଜୁହାର କରବାର୍ ଲାଗି ଇଚ୍ଛା ଲାଗ୍ସି। ଯେହେତୁ ସମସ୍ତଙ୍କୁ ଗୁଟେ ବଡ଼ ଲୋକଙ୍କର ଆଶୀର୍ବାଦଟେ ଦରକାର ଥିସି, ଯେ ଆମେ ଇ ଜଣେକର୍ ଆଶୀର୍ବାଦ ନି ପାଇଲେ ଆମକୁ ନୂଆ ଖାଇଲା ଏନ୍ତା ନି ଲାଗେ ବୋଲିକରି। ତ ମୁଇଁ ଫାର୍ଷ୍ଟ ଆମର୍ ଘରେ ଥିଲି, ଯେନ୍ଟା କି ଆମର୍ ପରିବାର ନୂଆ ଖାଉଥିଲୁ। ତ ସେନେ ମୋର୍ ମା, ବାପା, ମୋର୍ ଭାଇ ବୁହେନ୍ ଥିଲୁ। ଇହାଚିନ୍ ତ ବର୍ତ୍ତମାନ ମୁଇଁ ଅଏଲାଚୁଆଁ ଗାଁରେ ବୋହୂ ହିସାବରେ ଅଛେଁ। ତ ଇ ଗାଁରେ ମୁଇଁ ଗୁଟେ ନୂଆ ଜିନିଷଟେ ଶିଖବାର୍ ଲାଗି ଗଲି ଆଜ୍ଞା, ଯେନ୍ଟା କି ଆମର୍ ବଡ଼ ବଡ଼ ଆଜ୍ଞା ମାନେ ଅଛନ୍, ବବା ମାନେ, କକା ମାନେ ଅଛନ୍। କେନ୍ ଜାଗାରେ ବି, କେନ୍ ଗାଁରେ ବି ଏନ୍ତା ନେଇନ, ଯେନ୍ ଜିନିଷ୍ କି ଇ ଗାଁରେ ଅଛି। ମାନେ ସମସ୍ତେ ତାଙ୍କର୍ ଘରେ ନୂଆ ଚୂଡ଼ା ଲଗେଇ କରି, ସମସ୍ତେ ଆମର୍ ଇ ଜାଗାକେ ଆସିକରି ଏକା ସାଙ୍ଗେ ବସି କରି ନୂଆ ଚୂଡ଼ା ଖାଏସନ୍। ତାର୍ ସାଙ୍ଗେ ଯାହା ବି ଅନ୍ନ ଭୋଗ ହିସାବରେ ଦିଆଯାଏସି, ସେଟା ମିଶିକରି ଖାଏସନ୍। ଆଉ ସେନେ ହିଁ ସମସ୍ତେ ଜୁହାର ମୁଡ଼ିଆ କରି କରି ସମସ୍ତଙ୍କର୍ ସାଙ୍ଗରେ ମିଶି ମୁଶା କରି ଯାଏସନ୍। ଆଉ ତାପରେ ନେକ୍ସଟ ଦିନେ ବି ଇନେ ଖାନା ପିନା ସମସ୍ତଙ୍କର ଇନେ ହେସି ରନ୍ଧା ବଢ଼ା। ତ ହଁ, ତ ଇ ଜିନିଷ୍ ଆଜ୍ଞା ବଲାଙ୍ଗୀର ଜିଲ୍ଲାର କେନ୍ ଗାଁରେ ବି ନିନ। ଆର୍ ଇଟା ବହୁତ ଗର୍ବର କଥା ଯେ ମୁଇଁ ଏନ୍ତା ଗାଁକେ ମ୍ୟାରେଜ୍ କରିକରି ଆସିଛେଁ, ଏନ୍ତା ଗାଁର ବୋହୂ ହେଇଛେଁ, ଏନ୍ତା ଗାଁର ଲୋକଙ୍କର ସାଙ୍ଗରେ ମିଶୁଛେଁ, ରହୁଛେଁ। ଯେହେତୁ ସମସ୍ତେ ସାଙ୍ଗେ ନୂଆ ଚୂଡ଼ା ଯଦି ଖାଇ ପାରୁଛନ୍, ନୂଆ ଖାଇଟେ ଖାଇ ପାରୁଛନ୍, ଯେନ୍ଟା କି ପରିବାର ଲୋକ୍ ଖାଇ ନି ପାରବା, ନିଜର ଭାଇ ଦଦା ମାନେ ଖାଇ ନି ପାରବା, ନିଜର ଛୁଆ ବି ନିଜର ବୁଆର ସାଙ୍ଗେ ଖାଇ ନି ପାରବା ଦିନ ଟାଇମ୍ ପଡ଼ଲେ। କିନ୍ତୁ ଇ ଗାଁର ଲୋକ୍ କିଏ କାହାର ସାଙ୍ଗେ କାଣା ହେଲା କାଣା ନି ମତଲବ ନି ରଖବାର୍, ସମସ୍ତେ ଏକା ସାଙ୍ଗେ ବସିକରି ଖାଉଛନ୍। ଆରୁ ଇ ଜିନିଷ୍ ଯେନ୍ତା ଚାଲିଛେ, ମୁଇଁ ଆଶା କରମି ଯେ ଆଗକେ ବି ଏନ୍ତା ଚାଲୁ, ଯେହେତୁ ଇ ଆମର ଏକତା ହିଁ ଆମର ଜାତିକେ, ଆମର ସମାଜକେ ଆଗକେ ବଢ଼େଇ କରି ନେବା। ଆର୍ ଇ ଜିନିଷ୍ ପ୍ରତ୍ୟେକ ଗାଁର ଲୋକ୍ ଶିଖବାର ଦରକାର। ପ୍ରତ୍ୟେକ ଗାଁ ବାସୀଙ୍କୁ ବି କହୁଛେଁ, ଯଦି ନିୟମଟେ ନେଇନ, ତ ଗୁଟେ ଭଲ୍ ନିୟମକେ ଗୁଟେ ସଲ୍ୟୁସନ ମାନିକରି ଆମକେ ନେବାର କଥା। କାଁ କରି ଯଦି ମନେ କର ମୋର୍ କେନ୍ ଭାଇ ମୋର୍ ସାଙ୍ଗେ ନେଇ ମିଶବା, ତ ସେ ଜାଗାରେ ତ ମିଶିକରି ଖାଇ ପାରବା। ମୁଇଁ ଯଦି ଇମାନକେ ଜୁହାର କଲି, ମୋର୍ କିହେ ନେଇ କରି, ତ ମୁଇଁ ହେମାନକେ କାଏଁ ଯେ ନେଇ କରେ ବୋଲିକରି ସେମାନଙ୍କର ନିକେ ଯିମି, ଫିର୍ ତ ମିଶି ପାରମି ନା, ସାମନାରେ ଦେଖା ଦୁଖି ତ ହେଇ ପାରମି। ଆଉ ଯଦି ଆମେ ଘରେ ଘରେ ଖାଉଥିମା ବୋଇଲେ ଯାହାର ଘରେ ସେ ଖାଇକରି ଚୁପ୍ ପଡ଼ିକରି ରହେମା। ତ ଇଟା ଆମର ସାମାଜିକ ଏକତା ବି, ଆମର ପରିବାରର ଏକତା ବି, ଆର୍ ଆମର ଗାଁ ମାନଙ୍କର ସମସ୍ତେ, ଆମର ଜାତିର ଲୋକ ବି ସମସ୍ତେ ଶିଖୁନ୍ ଯେ ଆମର ସମାଜ ବାଲେ ଯଦି ଏକା ହେଇ ପାରମା, ଗୁଟେ ଗୁଟେ ସମାଜ, ତ ଗୁଟେ ଗୁଟେ ଗାଁ ବି ଏନ୍ତା ଏକା ହେଇ ପାରମା। ତ ଆଗକେ ମୁଇଁ ବି ଆଶା କରମି ସବୁ ଗାଁର ଲୋକ, ସବୁ ଜାତିର ଲୋକ ବି ଏନ୍ତା ମିଶିକରି ଖାଉନ୍ ଆର୍ ଆମର ଜାତିକେ ବି ଆଗକେ ବଢ଼ଉନ୍। ଜୟ ଭୀମ। ନିହାତି ଭାବେ ଯାହା ବି କହୁଥିଲେ ସାବିତ୍ରୀ ମା, ପ୍ରକୃତରେ ସତ୍ କଥା। ନିଜର ଭାଇ ବି ନିଜର ଦଦା ସାଙ୍ଗେ ଝଗଡ଼ା ଲାଗିଥିବା, ଦଦା ଯଦି ବୁଆର ସାଙ୍ଗେ ଝଗଡ଼ା ଲାଗିଥିବା ବେଲେ ନୂଆଖାଇ ତିହାର ଗୋଟେ ଏନ୍ତା ତିହାର ଯେ ବୀନ୍ ବଜାଲେ ଯେନ୍ତା ବୀନ୍ଆରୁ ସାପ୍ ବାହାରିସି, ହେନ୍ତା ନୂଆଖାଇ ତିହାରଟେ ଆସିଲେ ନିକେ ନିଜର ଭାଇ ହଉ କି ଦଦା ହଉ, ବିଦେଶରେ ଥାଉ କି ଝଗଡ଼ା ବି ଲାଗିଥାଉ, ନୂଆଖାଇ ତିହାରକେ ନିକେ ସେ ଘରକେ ଆଏସି। ଆପଣମାନେ ଦେଖୁଛନ୍ ଅଇଲାଚୁଆ ଗାଁରୁ ମୋର ଅଧିକାର। ବର୍ତ୍ତମାନ ଅଛନ୍ ବଡ଼ମା। ବଡ଼ମା, ଆଜି ତମେ ତୁମର ଗାଁରେ ସମସ୍ତେ ମିଶିକରି ନୂଆ ଖାଇଲ, କେନ୍ତା ଲାଗୁଛେ ଆଜି ତମକେ? ହଁ, କାଲକେ ଗହ ଲାଗୁଛେ। ଗହ ଲାଗୁଛେ? ଖୁସି ଲାଗୁଛେ। ତ ଆଜିକାଲି ଯୁବପିଢ଼ି ମାନକୁ ତମେ କାଣା ଜଣାବାର ଲାଗି ଚାହୁଁଛ ଯେ ପ୍ରତ୍ୟେକ ଗାଁରେ ସମସ୍ତେ ନା ଏକ ନୂଆ ଖାଇବାର କଥା କି ଘରେ ଘରେ ଖାଲି ଖାଇବାର କଥା? ନାଇଁ, ଆମେ କେତେ ବର୍ଷ ଏଟା ଥାନେକେ ମିଶିକରି ଖାଉଛୁ। ଖାଉଛ। ହଁ। ବବା, ତୁମର ନାଁ କାଣା? ଧନୁ କୁମାର। ଆଜି ତମର ଗାଁରେ ସବେ ମିଶିକରି ନୂଆ ଖାଇଲ। ହଁ। ତାର ଉପରେ ଟିକେ କୁହ, କାଣା ଶୁନମା? ଆମେ ବହୁତ ଦିନ ମୋର ପିଲାରୁ ବୁଢ଼ା ହେଇଗଲି ଆଜ୍ଞା। ବାପା କାନ୍ଦେ, ଆମେ ଖୁସିରେ ଅଛୁ। ଆଜ୍ଞା। ଏ ପରିବାର ଧରିକରି, ପୁଅ ଝିଅ ବନ୍ଧୁ ବାନ୍ଧବ ସାଙ୍ଗେ ଧରିକରି ଆରାମସେ ଆମେ ପ୍ରଭୁଙ୍କୁ ଡାକୁଛୁ। ଆଜ୍ଞା, ଏନ୍ତା ସବୁଦିନ ଏନ୍ତା ଜାରି ରହିଥିବା କି ଏନ୍ତା ଫେନ୍ ମଝିରେ ମଝିରେ ଫେନ୍ ଏକଲା ଏକଲା ଫେନ୍ ଖାଇବେ? ପ୍ରଭୁ କେତେ ଦିନ ରଖିତ, ଏନ୍ତା ଆମର ତ ଯାଉଛନ୍ ତଲକେ, ପ୍ରଭୁ ଏନ୍ତା ଆର୍ ଉପରକେ ବଢୁ। ବଡ଼ମା, ତୁମର ନାଁ କାଣା? ଦୁର୍ନା କୁମ୍ଭାର। ଆଚ୍ଛା, ଆଜି ତୁମର ଗାଁରେ ନୂଆ ଖାଇଲା ପୁରା ବହୁତ ଖୁସି ଲାଗୁଛେ। କହ ଟିକେ। ଖୁସି ଲାଗବା। ହଁ, ଖୁସି ଲାଗବା ନାଇଁ। ଇନକେ ଛାଡ଼ି ଦିଅ। ହଁ। କୁହ, କୁହ, ଇନକେ ଛାଡ଼ି ଦିଅ। ହଁ, ଖୁସି ଲାଗଲା। ଧର, ଧର, ନିଜେ ଧର। ଇନକେ ଧର। ହଁ, ଚାଲ। ଚାଲ, କୁହ। ଖୁସି ଲାଗଲା। ହଁ, ଚାଲ, କୁହ। ଖୁସି ଲାଗଲା। ଖୁସି ଲାଗଲା। ବଢ଼ିଆ ଲାଗଲା। ତ ତମେ ଆଜି ତୁମର ନାତି ପୁତି ସୁତି ମାନକୁ କାଣା ଜଣାବାର ଲାଗି ଚାହୁଁଛ? ଆଉ ତୁମର ନାତି ପୁତି ସୁତି ଯେତେ ଛୋଟ ଛୋଟ ଛୁଆ ମାନେ ଅଛନ୍, ସେମାନଙ୍କୁ କାଣା କହବାର ଲାଗି ଚାହୁଁଛ? କାଣା କହମୁ ଆଜ୍ଞା? ନୂଆଖାଇ ଭଲସେ ଖାଉନ୍ ବୋଲି। ହଁ, ନୂଆଖାଇ ଭଲସେ ଖାଉଛୁ। ଆଜ୍ଞା, ନାଇଁ ପାର। ଆମେ ଅଛନ୍ ଇ ଜାଗାରେ ନୂଆ ଖାଉଛନ୍, ନୂଆଖାଇ ଜାଗା। ଆଜି ପଶ୍ଚିମ ଓଡ଼ିଶାର ଗଣପର୍ବ। ଆଜି ବୁଢ଼ା ନୁ ନେଇକରି ସୁଣା ତକ୍ ନୂଆଖାଇ କାଣା ବୋଲେ ସମସ୍ତେ ଜାନସନ୍। ଆଜିକାଲି ଯୁବପିଢ଼ି ତମେ ଯାହାକେ ପଚରାବ ନୂଆଖାଇ କାଣା ବୋଲେ ନାଇଁ ଜାନନ୍। ତ ଆଜି ଆମର ପାଖେ ଅଛନ୍ ଯେ ବଡ଼ମାଟା ଅଛନ୍, ନୂଆଖାଇ କାଣା ଆର୍ ନୂଆଖାଇ ବିଷୟରେ ଆଜି ବଡ଼ମା କହୁଛନ୍। ଆର୍ ଟିକେ ଧ୍ୟାନ ଦେଇକରି ଶୁଣୁନ୍, ନୂଆଖାଇ ତିହାର କାହାକେ କହେସନ୍? ମା, ତମକେ ନୂଆଖାଇ ଜୁହାର। ଜୁହାର, ଜୁହାର, ଭଲ। ଆଜି ହଉଛେ ଆମର ଗଣପର୍ବ ନୂଆଖାଇ ପଶ୍ଚିମ ଓଡ଼ିଶାର। ତ ନୂଆଖାଇ ବିଷୟରେ ଆମେ ଜାନବାର୍ ଲାଗି ଚାହୁଁଛୁ, ଆର୍ ତମେ କିଛି ନୂଆଖାଇ ବିଷୟରେ କିଛି କୁହ। ନୂଆଖାଇ ବିଷୟ ନେ କହ ବୋଲୁଛ ବାପା ମାନେ। ନୂଆଖାଇ ବିଷୟ ନେ ଆମେ ଯାହା ଜାଣିଛେଁ ତାହା କହ। ହଁ ମା, ଯାହା ଜାଣିଛ ତମେ ତାହା କୁହ। ମୁଇଁ ବଲାଙ୍ଗୀର ଜିଲ୍ଲା, ଆଜ୍ଞା। ଇଟା ବଲାଙ୍ଗୀର ଜିଲ୍ଲାର ଅଲାଚୁଆଁ ଗାଁ। ଆଜ୍ଞା। ଅଲାଚୁଆଁକେ ଯେତେବେଲେ ମୁଇଁ, ସେତେବେଲେ ତ ବାଲ୍ୟ ଅବସ୍ଥାରେ ବିହା କରି ଦଉଥିଲେ। ହଁ। ମୁଇଁ ଯେତେବେଲେ ଆଇଥିଲି ଇ ଗାଁକେ ବାପା, ହଁ। ମୁଇଁ ଗାଁ ଗଣ୍ଡି କାଣା ଜାନି ନାଇଁ ପାରିଥିଲି। ଆଚ୍ଛା, ବାଲ୍ୟ ବିବାହ ଯେନ୍ ବୋଲୁଥିଲେ, ତମେ କେତେ ବରଷ ହେଇଥିଲା ମା ହେତ୍କି ବେଲେ? ହେତେବେଲେ ମତେ 14 ବର୍ଷ ହଉଥିଲା। ଦେଖିଥଉନ୍, ବାଲ୍ୟ ବିବାହ ଥିଲା ତେଲ୍, 14 ବର୍ଷର ଛୁଆକେ ଟୁକେଲକେ ବିହା କରି ଦଉଥିଲେ। ଦୁନିଆ କେତେ ନେ ତଲେ ଥିଲା, ଆଜିକା ଦୁନିଆ ବହୁତ ଡେଭଲପ କଲାନ। ତ ମା, ତମେ ଆଜିକା ନୂଆଖାଇ ବିଷୟରେ ଟିକେ କୁହ, ଆମେ ଶୁନମା। ଯେ ମୁଇଁ ମାନେ ଇ ତିହାର ବାହାର କିଛି ଜାନି ନାଇଁ ପାରୁଥେ। ଆଜ୍ଞା। ଯେତେବେଲେ ଇନ ପହେଲା ନୂଆ ଖାଇଲେ, ସେତେବେଲର କଥା କାଣା ଥିଲା, ସେତେବେଲେ ବହୁତ ପରିସ୍ଥିତି ବିଲକୁଲ ଖରାପ ଥିଲା। ହଁ। ଗାଁ ଗହଲି ମାନକେ ଝୁପଡ଼ି ଝୁପଡ଼ି ମାଗର କୁଡ଼ିଆ ଘର ମାନେ ଥିଲା। ସେ କୁଡ଼ିଆ ଘର ମାନକେ ଖାଲି ଯାହାର ହାତେ ଜାଣା ହେଲା କରି କରି ନିଜର ଘରେ ନିଜେ କରି କରି ଚୁରା କୁଣା ଟିକେ ଖାଉଥିଲେ, ଆରୁ ଦିଆ ନିଆ ହେଇକରି ଜୁହାର ଭେଟ ହଉଥିଲେ। କିନ୍ତୁ ସେ ଗାଁ ଅଲାଚୁଆଁ ବୋଲିକରି କିଏ ଜାନୁ ନି ଥିବା। ଯେତେବେଲେ ଧୀରେ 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 ଯେତେବେଲେ ବଢ଼ି ଉଠିଲା, ସବୁ ଆଡ଼ୁ ସାହାଯ୍ୟ ଯେତେବେଲେ ପାଇ ବସଲା ଅଲାଚୁଆଁ ଗାଁ, ସମସ୍ତେ ହେତ୍କେ ଆମେ ମିଲିମିଶି କରି ବିଚାର କଲୁ। ବିଚାର କଲୁ ଯେତେ ଆମର ଭାଇ ବାପା ସମସ୍ତେ ବସିକରି ବିଚାର କଲେ ଯେ ଇଟା ଠିକ୍ ନି ହଉଛେ, ଆମେ ଭୁକେ ମଲେ ବି ସୁଧା କି ଆମେ ଯେତେ ଦୁଃଖ କଷ୍ଟ କଲେ ବି ସୁଧା ଯେନ୍ ଯାହାର ଯାହାର ଘରେ ସେ ଯେନ୍ ନୂଆଖାଇ ତିହାରଟା କରୁଛୁଁ, ନୂଆଖାଇ ବଏଲେ କେଡ଼େ ବଡ଼ ଯେନ୍ ତିହାରଟେ ଇଟା। ବର୍ଷକେ ଥରେ ଯେନ୍ ହଉଛେ, ସର୍ବପ୍ରଥମେ ସେ ତିହାର ହଉଛେ। ସେ ତିହାରର ଲାଗି ଆମର୍ ପନ୍ ବଡୁ, ପନ୍ ପୁର୍ଷା, ଆମର୍ ପିତୃର୍ ଲାଗି ସେଟା ଆମେ କରୁଛୁଁ। ଆର୍ ଆମର୍ ଛୁଆମାନେ ଯେନ୍ ଅଛନ୍, ତାକର୍ ଭବିଷ୍ୟତର ଲାଗି କରୁଛୁଁ ସେଟା। ପ୍ରଭୁକେ ସେଟା ମାଗୁଛୁଁ, ମା'କେ ମାଗୁଛୁଁ ସେମାନଙ୍କର୍ ଲାଗି ଭଲ୍ ନା। ହେଲେ ସେମାନକେ ଯଦି ଏନ୍ତା ଲୁକେଇ କରି ଖୁଆମା ବେଲେ କେନ୍ତା କରି ହେବା? ନାଇଁ। ଆମେ ଆମର୍ ହାତେ ହଉ ନି ହଉ, ସମସ୍ତେ ଭାଇ ଯେତେ ଅଛୁଁ, ଗୁଟେ ହେଇଯାଉଁ। ଆରୁ ନୂଆଖାଇ ତିହାରଟା ଆମେ ଏକା ସାଙ୍ଗେ ପାଲନ କରୁ, ଗୁଟେ ପରିବାର ହେଇକରି। ଆଜିକା ତୁମର ଗାଁରେ ସମସ୍ତେ ମିଶିକରି। ହଁ ବାପା। କେତେ ଖୁସି ଲାଗୁଛି? ହଁ, ସେ ଦିନୁ, ସେ ବର୍ଷରୁ 10-12 ବର୍ଷ ହେଇଗଲାନ ଏଇଟା। ସେ ବର୍ଷରୁ ଆମେ ସମସ୍ତେ ପଡ଼ା ଗୁଟେ ହେଇକରି ଆମେ ନୂଆଖାଇ ତିହାର କରସୁଁ ବାପା। ନୂଆଖାଇ ତିହାର କରସୁଁ, ଆମର୍ ପନ୍ ବଡୁ ପନ୍ ପୁରସାର୍ ଲାଗି ବି ମାଙ୍ଗସୁଁ ମା'କେ। ହଁ। ଆର୍ ଯେନ୍ ଆମର୍ ଭବିଷ୍ୟତ, ଆମର୍ ଛୁଆମାନେ ଅଛନ୍, ତାକର୍ ଲାଗି ବି ଭବିଷ୍ୟତ ମାଗିକରି ଆମେ ଯେତେବେଲେ ସମସ୍ତେ ଗୁଟେ ହେଇକରି ମିଲିମିଶି କରି କରସୁଁ, ଆରୁ କମ୍ ହଉ ବେଶୀ ହଉ, ସମସ୍ତେ ଆନନ୍ଦ ହିସାବେ ମିଶିକରି ଖାଏସୁଁ। ଆମେ ଭାବସୁଁ କାଣା, ଆମର୍ ଛୁଆମାନେ ଯଦି ଇଟା ଦେଖିବେ, ହେଲେ ସମସ୍ତେ ଗୁଟେ ହେଇକରି ମିଶିକରି ରହିପାରବେ। ଆର୍ ଯେତେବେଲେ ଦୁଃଖ କଷ୍ଟ ଆସ୍ବା କି କେନ୍ ଶତ୍ରୁଟେ ବି ଆସ୍ଲା, ସେତେବେଲେ ଛୁଆମାନେ ଏକ ହେଇକରି ତାକର୍ ଭବିଷ୍ୟତକେ ଗଢ଼ବେ। ଗଢ଼ବେ। ଇଟା ଭାବସି କରି ଆମେ କରୁଛୁଁ ବାପା, ଆର୍ ଭଲ ଲାଗି ନୂଆଖାଇ ତିହାର। ଧନ୍ୟବାଦ। ଜାନା? ନିହାତି ଭାବେ ଦେଖୁଥିବେ, ଯାହା ବି ବୋଇଲେ ସତ୍ କଥା। ଆଜି ଗୋଟେ କ୍ଲବରେ ଆଜକା ମୋର ଅଧିକାର ନ୍ୟୁଜ୍ ଚ୍ୟାନେଲ୍ ଆଜ୍ କ୍ଲବରେ ସମସ୍ତଙ୍କୁ ଦେଖଉଛେ, ଯେନ୍ଟା କି ଆମେ ପଶ୍ଚିମ ଓଡ଼ିଶାର ଗଣପର୍ବର ନୂଆଖାଇ। ବାହାରେ ବି ଦେଖେଇ ପାରତି, ବାହାରେ କାଁ ହେଇଛେ ଦେଖେଇ ଦଉଛେ, ମୁଇଁ ଆପଣମାନଙ୍କୁ ସମସ୍ତଙ୍କୁ ଦେଖେଇ ଦଉଛେ, ଦେଖି ଆସୁନ୍। ସେଇ ଜାଗାରେ ମୁଇଁ ଭିଡିଓ ସୁଟ୍ କରୁଥିଲି ଆରୁ ବର୍ଷା ଯେତେବେଲେ ଆଇଲା, ବର୍ଷା ଲାଗି ମୁଇଁ ସେଇ ଜାଗାରେ ମୁଇଁ ବନେଇ ନାଇଁ ପାରଲି। ଆର୍ ଆସିକରି ମୁଇଁ କ୍ଲବ୍ ଭିତରେ ବନେଇଛେ। ଆର୍ ଆପଣମାନେ ସମସ୍ତେ ଦେଖୁଛନ୍ ଅଇଁଲାଚୁଆଁ ଗାଁରୁ ମୋର ଅଧିକାର।